ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁଁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମ ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ, ବହୁତ ସାରା ସ୍ୱାଗତ ଫ୍ରେଣ୍ଡ। ତ ସକାଲୁ ସକାଲୁ ମୁଇଁ ବ୍ଲଗ୍ ଷ୍ଟାର୍ଟ କରି ନେଇନ। ଉଠଲି, ମୁହଁ ମୁହାଁ ଟିକେ ଧୋଇଲି, ଆର୍ ରନ୍ଧା ଘରକେ ପଶିଛେଁ। ନା ଗାଧବାର୍ ଏବେ, କାଁଜେ ମୋର୍ ଗୋଡ଼ ବହୁତ ପେନ୍ ହଉଛେ, ନା ଗାଧବାର୍, ଥଣ୍ଡା ନୁ ଭେଲେ ହେଇଥିବା ବୋଲି। ତ ଆଉ ଦିନ ତ ଯାଉ ସକାଲୁ ଗାଧମି, ନାହେଲେ ସବୁଦିନ ତ ଗାଧେଇକିରି ପୂଜା ପୂଜି କରି କରି ରନ୍ଧା ବଢ଼ା କରୁଥିଲି। ଲେକିନ୍ ଦିନ ତ ଭଲ୍ ନାଇଁ ଲାଗ୍ବା ବେଲେ ହେଥିଲାଗି ନା ଗାଧବାର୍। ତ ଆଉ ଦିନ ତ ଗଲେ ତାରେ ଫେର୍ ଗାଧମି ବଢ଼େ ପୁରାନ। ତ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ତ ଦେଖୁନ୍, ଏଇଟା ମୁଇଁ ସକାଲୁ ରନ୍ଧା ବଢ଼ାରେ ଲାଗି ପଡ଼ଲିନ। ସକାଲୁ ଉଠଲି ଆଉ ହେନ୍ତେ ବି ଭଲ୍ ନାଇଁ ଲାଗ୍ବାର, ମୁହଁ ମୁହାଁ ପୁରା ସବୁ ଫୁଲି ଫୁଲା ଯାଇଛେ। ତ ମୋର୍ ଭଏସ୍ ଓଭର୍ ବି ଆପଣମାନଙ୍କୁ ଅଡ଼ୁଆ ଶୁଭୁଥିବା, କାହିଁକିନା ଥଣ୍ଡା ବେଶୀ ହେଇଯାଇଛେ। ଯାତ୍ରା ଦେଖି ଯାଇଥିଲୁ, ତ ଆସିଲା ବେଳେ ଏନେକେ ଥଣ୍ଡା ହେଇଯାଇଛେ। ତ ଇଥି ଭିଡ଼ିଓରେ ଏକା ଦେଖିପାରବେ, ମୁଇଁ ଧନୁଯାତ୍ରା ଦେଖି ଯିମି ଆଉ ଧନୁଯାତ୍ରାରେ ଆଇସ୍କ୍ରିମ୍ ଫାଇସ୍କ୍ରିମ୍ ସବୁ ଖାଇ ଖୁଆ ନେଇଛେ, ବେଲେ ହେଥିଲାଗି ଥଣ୍ଡା ବେଶୀ ହେଇଗଲା ମତେ। ଏଟା ଦେଖୁନ୍, ମୁଇଁ ରନ୍ଧା ବଢ଼ା କରବାର୍ ଲାଗି ଚନା ଆଲୁ ତରକାରୀ କରବାର୍ ଲାଗି ଆଲୁକେ କାଢ଼ି ନେଇଛେ, ଆଲୁକେ ସିଝେଇ ନେମି। ଆଉ ଦାଇଲ୍‌କେ ତ ଆଗରୁ ତାର୍ ମାନେ ପ୍ରେସର୍ କୁକର୍‌ରେ ବସେଇ ନେଲିନ ବଲୁନ୍ ତ। ହଁ, ଏଟା ଆଲୁକେ ସିଝାମା ଇହାଦେ। ଆଲୁ ସିଝେଇ ନେଲେ ଦୁଇଟା ସିଟି ମାରିଲେ ଚନାକେ ବେଶୀ ସିଝା ନାଇଁ ଲାଗେ, ମସଲାରେ କଷଲା ବେଲେ ବି ଗ୍ରୀନ୍ ମଟରଟା ହେଇଯାଏସି। ଯଦି ମଟର ଚନା ଯଦି ହେଇଥିଲେ ନିକେ ଟିକେ ସିଝାବାର୍‌କେ ପଡ଼୍ସି, ଫେର୍ ବି ସେଟା ଯଦି ସନ୍ତୁଲିଲେ ହେସି ଯେ, ମୁଇଁ ସିଝେଇ ନେସି, ଗୁଟେ ସିଟି ମରାସି। ଆଉ ଏଟା ସାଧା ଚନା ବେଲେ କି ନାଇଁ ହେଥିଲେ କଞ୍ଚା ଚନା ବେଲେ ହେଥିର୍ ଲାଗି ନାଇଁ ସିଝେନ, ଖାଲି ମସଲାନୁ କଷି ନେମି। ଆଉ ଏଟା ଦେଖୁନ୍, ମୁଇଁ ବସେଇ ନେଲିନ ଆଲୁକେ, ଧୁଇ ଧୁଆ ନେମା। ଆଲୁରେ ଟିକେ ମଇଲା ଥିସି କି ନି, ବେଲେ ଆଲୁକେ ଟିକେ ସଫା କରି ଧୁଇଲେ କି ଚଲେ, ନାଇଁ କାଁ ହେଲା କତ ଯଦି ରହିଯିବା ବେଲେ ତୁନେ ଗୁଡ଼ି ଗୁଡ଼ି ଲାଗ୍ସି। ତ ହେଥିଲାଗି ମୁଇଁ ଆଲୁକେ ଟିକେ ସାଫ୍ କରିକି ଧୁଇମି ଆଉ ସିଝାମି। ଆଉ ଛୁଆମାନେ ଯାଇଛନ୍ ଟିଉସନ୍, ତ ସେମାନେ ଆଜିକା ତାକର୍ ସାମୂହିକ ଭୋଜନ ଥିଲା, ତ ସେମାନଙ୍କର ଦାଇଲ୍ ଥିଲା ଆଉ ଥିଲା ଚନା ଆଲୁର ତରକାରୀ। ତ ଯେନ୍ଟା ସ୍କୁଲରେ କୁହାହେଇଥିସି ସେଦିନ ହେଟା ରନ୍ଧା ହେଇକିରି ଦିଆହେସି। ଆଉ ମୁଇଁ ସକାଲୁ ଏକା ନାଇଁ ଗାଧବାର୍, ବହୁତ ଦିନ ହେଲାନ, ଏଟା ବନେ ପୁରା ମାସେ ହେବାନ ଏଥର ମୁଇଁ ନାଇଁ ଗାଧବାର୍ ସକାଲୁ। ନାଇଁ ଗାଧି ଗୁଧା କରି ପୂଜା କରିକି ରନ୍ଧା ଘରକେ ଢୁକୁଥିଲି ସବୁଦିନ। ନାଇଁ ଇହାଦେ ମତେ ଭଲ୍ ନାଇଁ ଲାଗ୍ବାର୍ କି ନି ବେଲେ ହେଥିର୍ ଲାଗି ମୁଇଁ ନାଇଁ ଗାଧବାର୍ ଆଉ ତାର୍ ମାନେ ରନ୍ଧା ଘରକେ ଢୁକସି। କାଁ କର୍ମା କହ, ଦିହି ଯଦି ଅସୁବିଧା ଥିଲା ତ ହେନ୍ତା କରବାକେ ପଡ଼୍ସି। ଆଉ ମୋର୍ ବାପା ବି ଆସିଛନ୍, ତ ମୁଇଁ ହେଥିର୍ କାଲିକା ଭିଡ଼ିଓ ନାଇଁ ବନେଇନ। ହେଲ କିନି ଏତେ ଲୋକ୍ ଆସିଥିଲେ ଘରକେ ଯେ କିନି କହୁନ୍ ନାଇଁନ, ସମକର ଭିଡ଼ିଓ ବନେଇ ନାଇଁ ହୁଏ, କିଏ କାଣା କହେବା ଭାବସି ଆଉ ଭିଡ଼ିଓ ନାଇଁ ବନେଇ। ହେଲ ବହୁତ ଲୋକ୍ ପୁରା ଘରକେ ଆସିଥିଲେ। ଆଉ ମୋର୍ ବାପାକେ କିନି ବେଶୀ ଭଲ୍ ନାଇଁ ଲାଗ୍ବାର୍, ସେ ୱାଲ୍ଟର ଯିବାର୍ ଲାଗି ଆଇଛନ୍, ତ ୱାଲ୍ଟର ଯିବେ। ଆଜିକା ରାତିରେ ଟ୍ରେନ୍‌ରେ ଥିଲା, ତ ତାପରେ ୱାଲ୍ଟର ନ ସେନ ଅଛନ୍। ଆଉ ଇହାଦେ ମୁଇଁ ଫୋନ୍ କଲି ବେଲେ ପହଞ୍ଚିଲୁ ନ ବୋଲଥାନ୍। ତ ମୁଇଁ ସେନି ଯେନ୍‌କି ଯାଇଥିଲେ ନାଇଁ ବାଟେ ଖାଇକେ ଫୋନ୍ କରୁଥିସି, ତ ତାକର୍ ଦିହି ଭଲ୍ ନାଇଁନ, ଇତାର୍ ବାପା ସାଙ୍ଗେ ଯାଇଛନ୍, ତ ସେନୁ ଟେଷ୍ଟ କରାବେ। ଆଉ ସବୁଦିନ ୱାଲ୍ଟର ମେଡ଼ିସିନ୍ ଖାଇସନ୍ ଯେ, ବାକି ବରଗଡ଼େ ଥାଇକରି ନାଇକେଁ ହେନୁ ମେଡ଼ିସିନ୍ ମଗେଇ ନେସନ୍, ଗୁଟେ ମେଡ଼ିକାଲ୍ ବାଲାଟେ ଅଛି, ମଗେଇ ନେସି ୱାଲ୍ଟର ସବୁ ମେଡ଼ିସିନ୍, ତ ସେନୁ ଖାଇସନ୍। ଆଉ ଏନ୍ତା କେତେ ଦିନେ ଥରେ ଏନ୍ତା ଚେକଅପ୍ ଲାଗି ଫେର୍ ଯାଏସନ୍। ଏଟା ତ ବହୁତ ଦିନ ହେଇଗଲାନ ମୋର୍ ବାପାର୍ ଚେକଅପ୍ କରି ଯିବାର୍ ନାଇଁ ଯାଇଥାଇ, ତ ଏଇଟା ଯାଇଛନ୍। ତ ଏଇଥର ତାକର୍ କିଡନୀ ଟିକେ ବଢ଼ି, ତାକର୍ କିଡନୀ ପେସେଣ୍ଟ କି ନି ବେଲେ ହେଥିରେ ଟିକେ ବଢ଼ି ଯାଇଛେ। ତ ତାପରେ କି ତାକର୍ ଇଆଡ଼୍ ସିଆଡ଼୍ ଖାନା ମେଡ଼ିସିନ୍ ଭଲସେ ନାଇଁ ଖାଇଲେ ଏଇଥର, ତ ହେଥିର୍ଲାଗି ତାକର୍ ଦିହି ଟିକେ ଏଇଥର ବିଗିଡ଼ି ଯାଇଛେ। ଆଉ ମା ବାପାକେ ଯେ କାଣା ହେଇଛେ ବେଲେ ପୁରା ବହୁତଟେ ବାସ୍ସି ନା, ମତେ ତ କେତେ ଖରାପ୍ ଲାଗ୍ସି। ସମକରର୍ ମା ବାପାକେ ସମକରର୍ ଛୁଆ ତାକୁ ଲୋଭ୍ ନାଇଁ, ମା ବାପା ମାନଙ୍କୁ କାହାକେ ଲୋଭ୍ ନାଇଁ ଲାଗେ। ତ ନିଜର୍ ମା ବାପାକେ ତ ସମସ୍ତେ ଏକା ଲୋଭ୍ କରସନ୍। ତ ଇଆଡ଼େ ଦେଖୁନ୍, ମୁଇଁ ପାଏନ୍ ଟିକେ ବି ବସେଇ ନେଲିନ, ତ ପାଏନ୍ ଟିକେ ବୋଲତେ ସରି, ଚାଉଲ୍ ଲଗେଇ ନେଲିନ। ତ ଏନୁ ଚାଉଲ୍ ଲଗେଇ ନେଇଥିଲା କାଣା କି ଭାତ୍ ହଉଥିବା ଗୁଟେ ଆଡ଼େ ଆଉ ଇଆଡ଼େ ତୁନ୍ ବସସି। ତ ଇଣ୍ଡକ୍ସନ୍ ଚୁହ୍ଲାନ ଟିକେ ଭାତ୍‌ଟା କିନି ମତେ ଟିକେ ଜଲ୍ଦି ହେସି ବାଗିର୍ ଲାଗ୍ସି, ଆଉ ଗ୍ୟାସ୍‌ରେ ହେତ୍କି ନାଇଁ ହୁଏ ମତେ ଲାଗୁଛେ। ଇହାଦେ ମସଲା ପିସବାର୍ ଲାଗି ସବୁ ଗ୍ୟାସ୍‌ରେ, ସରି, ଗ୍ୟାସ୍‌ରେ ବୋଲଛେ, ମୁଇଁ ମସଲା ପିସବାର୍ ଲାଗି ନାଇକେଁ ବାହାର୍ କର୍ମା ଇହାଦେ ସବୁ। କପ୍‌ଟା ଏଟା ମୁଇଁ ବାହାର୍ କରିନ, ଜିରା, ଲେସୁନ୍ ଆଉ ଅଦା ଦେଇକିନା ଏନ୍ତା ମସଲା ଟିକେ ପିସାମି, ଆଉ ପାତଲ୍‌ଘଣ୍ଟା ଟିକେ ଆଜିକା ଦେମା ବନେଇକି। ଟିକେ ପାତଲ୍‌ଘଣ୍ଟା ଲାଗିଥିଲେ ଭଲ୍ ଲାଗ୍ସି, ପାତଲ୍‌ଘଣ୍ଟା ଦେଇକିରି କଲେ ଭଲ୍ ଲାଗ୍ସି। ଛୁଆମାନେ ଖାସି ହେଇଛନ୍ ବେଲେ, ଖାସି ହଉଛନ୍ କି ବେଲେ ତାହାକୁ ବି ଥଣ୍ଡା ଖାସି ହେଇଛେ ଦୁହି ଜଣ କିନି, ବିଲକୁଲ୍ ବି ନାଇଁ ମାନବାର୍। ମୋର୍ ବାପା ଦୁଇଟା ବୋତଲ୍ ଥଣ୍ଡା ଆନିଥିଲେ କିନି, ସେଟା ସେମାନେ ରାଏତ୍ ସାରା ପିଇଛନ୍ ବେଲେ। ତ ଆବେ ଯାତ୍ରା ଦେଖି ସେନୁ ଇଆଡ଼୍ ସିଆଡ଼୍ ଖାନା ଯେନ୍ଟା କି ଥଣ୍ଡା ଫଣ୍ଡା ପିଇଲେ, ଆଇସ୍କ୍ରିମ୍ ଖାଇଲେ, ତ ବେଶୀ ଥଣ୍ଡା ତିନ୍ହି ମା ପୁଅକୁ ହେଇଯାଇଛେ। ତ ହେଥିର୍ ଲାଗି ନାଇକେଁ ତାହାକୁ ପାତଲ୍‌ଘଣ୍ଟା ନାଇଁ ଦେଇକିରି କର୍ମି ତରକାରୀ ବୋଲି ଭାବୁଥିଲି, ଲେକିନ୍ ସଭେ ତ ଖାଏବେ ଆଉ ପାତଲ୍‌ଘଣ୍ଟା ନାଇଁ ଦେଲେ ଚଲବ କେଁ? ଛୁଆମାନଙ୍କର ଯେନ୍ତେ ଟିକେ ନାଇଁ ହେଲେ ବି ଚଲସି, ଲେକିନ୍ ସମସ୍ତେ ଯଦି ଖାଇବାର୍ ଥିଲେ ନାଇକେଁ ପାତଲ୍‌ଘଣ୍ଟା ଗୁଟେ ନାଇଁ ଦେବ ବେଲେ ପସନ୍ଦ ନାଇଁ କରନ୍ କି। ଆଉ ପାତଲ୍‌ଘଣ୍ଟା ନାଇଁ ଦେଲେ ତୁନ୍ ଏକା ଟେଷ୍ଟ ନାଇଁ ଲାଗେ। ତ ଖାସୁଛେ ଅର୍ଣ୍ଣବ ବେଲେ ନାଇକେଁ ମୁଇଁ ଭାବୁଥିଲି କି ନାଇଁ ପାତଲ୍‌ଘଣ୍ଟା ନାଇଁ ଦିଏଁ ଆଉ କରିନେମି କା ବୋଲୁଥିଲି। ତେହେରୁ ଭାବଲି କିନି ସଭେ ଖାଏବେ ବୋଲିକିରି, ତ ହେଥିର୍ ମୁଇଁ ପାତଲ୍‌ଘଣ୍ଟା ଫେର୍ କାଟ୍‌ମି। ଆଉ ଏଇଟା ଦେଖୁନ୍, ମସଲା ପିସାବାର୍ ଲାଗି ପିଆଜ୍‌କେ ନାଇକେଁ ମୁଇଁ ଚକୁ ନୁନଲି, ଚକୁ ନାଇଁ ପାଇଲି ବେଲେ ପନଖିକେ ଉପରକେ ଆନଲି ଆଉ ଏଇଟା କାଟୁଥିଲି। ତ କାଁ କର୍ମା କହ, ଗୁଲଗୁଲା ହେମି ବଲସି। ଥଣ୍ଡା ଖାସି ହେଲେ କିନି ମତେ ବଢ଼ା ଅସୁବିଧା ହେଇଯାଏସି ମତେ ଲାଗ୍ସି। ଇହାଦେ ଭଏସ୍ ଓଭର୍ ଦେଲା ବେଲେ କିନି କେନୁ ଥିବା ସେ ଖାସିଟା କିନି କଥା ହଉଥିଲା ବେଲେକେ ବହୁତ୍ ଆଏସି। ଆଉ ଚୁପଚାପ୍ ଥିଲେ ହେତେ ଖାସି ନାଇଁ ହୁଏ। ସମକରଟା ହେନ୍ତା ହେସି କିନି କମେଣ୍ଟରେ କହେବେ ତ। ମୋରଟା ତ ବହୁତ୍ ଟେ ହେନ୍ତା ହେସି କେନ୍ତା ଯେ। ଯଦି ମୁଇଁ ଏକ୍ଲା ଥିମି ବେଲେ କିନି ଖାସି ହେତେ ନାଇଁ ହୁଏ, ଆରାମସେ ଶୁଇ ପଡ଼ିଥିମି କି ମୋବାଇଲ୍ ଦେଖୁଥିଲେ ଖାସି ନାଇଁ ହୁଏ। ଯେତେବେଲେ ଭଏସ୍ ଓଭର୍ ଦେମି ବଲମି, ବୁଆ ଗୋ, ସେ ଖାସିଟା କେନ୍ ଥିସି ଯେ କିନି ଘେକେ ପଲେଇ ଆଏସି। ହେଟା ଦେଖୁନ୍, କଞ୍ଚା ଲେସୁନ୍ କିନି ବେଲେ, କଞ୍ଚା ଲେସୁନ୍ ବେଲେ ବିଲକୁଲ୍ ବି କେନ୍ତା ଯେ ଉଚଲେଇ ନାଇଁ ହୁଏ ସେ ଚୁକ୍ଲାଟା। ତ ମୁଇଁ ହେଟା ପନଖିନ କି ଠେସି ନଉଥିନି ଆଉ କାଢ଼ି କାଢ଼ିକି ଦଉଥିନି। ଏକ ତ କଞ୍ଚା ଉଏଲ୍, କଞ୍ଚା ଲେସୁନ୍ ହେବା, ବହୁତ୍ ଟେଷ୍ଟ ଲାଗ୍ସି ନେ କଞ୍ଚା ଉଏଲ୍, କଞ୍ଚା ଲେସୁନ୍। ମତେ ତ କେତେ ପସନ୍ଦ ଲାଗ୍ସି। କଞ୍ଚା ଉଏଲ୍ ଯେତେବେଲେ ଆଏସି ମିଠା ମିଠା ଲାଗ୍ସି। ଗୁଟେ ଖାଇବାର ଅପେକ୍ଷା ଦୁଇ ତିନିଟା ଖାଇନେବ ତ ଭଲ୍ ଲାଗ୍ସି। ତ ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ। ତ ଦେଖୁନ୍, ଗ୍ରୀନ୍ ମଟର୍ କେ ସବୁ ଉତଲା ହେଇକରି ତାର୍ ମାନେ ରଖା ହେଇ ସାରିଲାନ। ଆଡ଼େ ଦେଖୁନ୍, ପାତଲଘଣ୍ଟା ବି ମୁଇଁ କାଟି ସାରିଲିନ, ମସଲା ବି ହେଇ ସାରିଲାନ ରେଡ଼ି। ତ ଏଇଟା କଢ଼େଇ ଗରମ ହେଲାନ, ଇହାଦେ ଦେମା ତେଲ୍ ଆଉ ମସଲା। ଦେଖୁନ୍, ପିସି ନେଇଥିଲେ କମ୍ ପିସାବ ବେଲେ ନିକେ ମସଲା ସବୁଆଡ଼େ ହେଇଯାଏସି। ଆଡ଼େ ଭାତ୍ ବି ମୋର୍ ଫୁଟୁଛେ, ଭାତ୍ ବି ହେଇଯାଏସି। ନୂଆ ଚାଉଲ୍ ବେଲେ କି ଜଲ୍ଦି ଗଲା ହେଇଯାଏସି। ଏଟା ଦେଖୁନ୍, ମୁଇଁ ତେଲ୍ କିନି ଏବେ ଯେନ୍ କଢ଼େଇ ଗୁଟେ ନନଷ୍ଟିକ୍ ର ଘିନିଲୁ, ଏଇଟା ନିକେ ଇଥୁ ଏକା ତେଲ୍ କେ ରଖୁଛେ। ଆଘ ସେ ତ ରଖୁଥିଲୁ ଆମେ ତ ଛୁନା ଫନା କରସୁଁ ବେଲେ କିନି କେତେ ଆଉ ଡବା ନୁ ଗରମ ତେଲ୍ ଭରି ନା ହୁଏ, ମାନେ ହେଥିର୍ ଲାଗି କଢ଼େଇ ନୁ ଆମର୍ ତେଲ୍ ଏକା ଥିସି। ତ ତେଲ୍ ଟିକେ ଦେଇଦେମା। ତେଲ୍ ଯେତେବେଲେ ଗରମ ହେବା ତାରୁ ଦେମି ପିଆଜ୍। ତ କାଟଲା ପିଆଜ୍ ଟିକେ ବି ରଖିଛେ। ତ ଏଇଟା ଟିକେ ଟେଷ୍ଟ କରିଥିଲି ଗରମ ହେଲାନ କିନି ବୋଲି। ତ ମୁଇଁ ତ ହେନ୍ତା କରସି, ସମସ୍ତେ ହେନ୍ତା କରସି ବୋଲି କହେବେ। ଆଉ ଏଇଟା ଦେଖୁନ୍, ମସଲା ତାରୁ ଦେଇଦେମା। ତେଲ୍ ଗରମ ହେଲା, ମସଲା କଷମା ଭଲସେ। ଆଉ ମସଲାରେ ମୁଇଁ ଅଦା, ରସୁଣ ଆଉ ଜିରା ତ ଦେଇଥିଲି, ଦେଖେଇଥିଲି, ତ ହେଟା ଦେବି। ଆଉ ଏଇଟା ଦେଖୁନ୍, ପାଏନ୍ ଆଉ ଟିକେ ଦେଇକରି ମସଲା ତାର୍ ମାନେ କପ୍ରେ କିନି ଏନ୍ତା ପାଏନ୍ ଟିକେ ଦେଇକି ଧୁଇ ମସଲା ଆରାମସେ ପଡ଼ି ଯାଏସି, ମସ୍ତ ହେଇଯାଏସି, ସଫା ହେଇଯାଏସି। ଦେଖୁନ୍, ସକାଲୁ ମୁଇଁ ଉଠିଛେ, ମୁହଁ ମାନେ ଶୋଇଥିଲେ ପୁରା ଫୁଲା ଫୁଲା ଦିଶୁଛେ ନାଇଁ, ତ ହେନ୍ତା ଦିଶୁଛେ। ତ ନୁହେଁ ଗାଧେ ମୁଇଁ, ଆଉ ଆବାଜ୍ ବି କେନ୍ତା ଗୁଟେ ଲାଗ୍ସି ନାଇଁ ସକାଲୁ ଯଦି ଏନ୍ତା ଭଏସ୍ ଓଭର୍ ଦେବ ବେଲେ। ତ ରନ୍ଧା ବଢ଼ା ଚାଲିଛେ, ବାବୁମାନେ ଟ୍ୟୁସନ୍ ଯାଇଛନ୍, ମୋର୍ ବାପା ଆସିଛନ୍ କାଲି ୱାଲ୍ଟର ଗଲେ, ଯେନ୍ଟାକି ଆପଣମାନଙ୍କୁ କହୁଥିଲି ନା ଦେଖେଇ ପାରିଲି ନା ସକାଲୁ। କାଲି ଆଉ ବହୁତ ହଡ଼ବଡ଼ ନୁ କାମ କରବାକେ ପଡ଼ଲା, ବହୁତ ଲୋକ୍ ପୁରା ଆସିଲେ କି ନିହାତି ଲାଗି ମୁଇଁ କିଛି ଦେଖେଇ ନାଇଁ ପାରିଲି ନ। ୱାଲ୍ଟର ନୁ ଆସୁନ୍ ଦେଖାମି ମୋର୍ ବାପାକେ। ଆଉ ଦେଖୁନ୍ ବସେଇଛେ, ମସଲା ବି ସିଆଡ଼େ ହଉଛେ, ଆଡ଼େ ଭାତ୍ ବି ହେଲାନ, ଗାଧି ଗୁଲା ନେସି, ଫେର୍ ଆପଣମାନଙ୍କ ସାଙ୍ଗେ ମୁଇଁ କଥା ଲାଗମି। ଫ୍ରେଣ୍ଡ, ରନ୍ଧାବଢ଼ା ମୋର୍ ସବୁ ସର୍ଲାନ, ବାବୁମାନେ ଗଲେ ସ୍କୁଲ, ଆଉ ମୁଇଁ ବେଡ଼ସିଟ୍ ଚେଞ୍ଜ କରିନେନି। ଦେଖୁନ୍, ଯେନ୍ ବେଡ଼ସିଟ୍ ପାରିଥିଲି ନି ଅଲଗା ଆନି, ନୂଆଟା ଗୁଟେ ପାରିଲି। ତ ମୋର୍ ଅଣ୍ଟା ଟିକେ ଚେଲା ବେଲେ ମୁଇଁ ଟିକେ ଶୁଇଛେଁ। ଆଉ କିନି ଫ୍ରେଣ୍ଡ, ହେତେଲେ ଭିଡ଼ିଓ ବନଉଥିଲି, ଆଉ ଭିଡ଼ିଓ ଆଉ ନାଇଁ ହେଲା, ପୁରା ଷ୍ଟୋରେଜ୍ ଫୁଲ୍ ହେଇଗଲା, ପୁରା ସବୁ ଡିଲିଟ୍ କଲି, ଆଉ ଫେର୍ ଭିଡ଼ିଓ ବନାଲି। ନାହେଲେ ହେତେବେଲୁ ଏକା କଣ୍ଟିନ୍ୟୁ କରିଥିତି, ନାହେଲେ ନାଇଁ କରିପାରିନି। ଆଉ କପଡ଼ା ଲତା କାଲିକା ରାତି ଯେନ୍ ପିନ୍ଧିଥିଲୁ ନାଇଁ ସବୁ କାଚି ନେଲି, ଆଉ ସେଟାକେ ଆନିକିରି ଥୁଇ ନେଲି ନ। ତ ରନ୍ଧା ବଢ଼ା। ତ ଫ୍ରେଣ୍ଡ, ସବୁ ଅପଡେଟ୍ ମାଗୁଥିଲା, ତ ସବୁ ଅପଡେଟ୍ କଲି। ଆଉ ଇହାଦେ ଜଷ୍ଟ ଟିକେ ଭିଡ଼ିଓ ଏଡିଟିଂ କରମି, ଆଉ ଆଜିକା ଭାବୁଛେ 2 ବଜେ ଗୁଟେ ଭିଡ଼ିଓ ଦେମି ବୋଲି। ତ ଖାନା ପିନା ସବୁ ସରଲା, ଆଉ ମୁଇଁ ଏଇଟା ଦେଖୁନ୍ ଫେର୍ ବାହାରି ପଡଲିନ ଯାତ୍ରା ଦେଖି ଯିବାର୍ ଲାଗି। ତ ଏଇଟା ଆମେ ଯାତ୍ରା ଦେଖି ଯିବାର୍ ଲାଗି ରେଡ଼ି ହେଇଛୁ, ଆଉ ବାବୁମାନେ ବି ରେଡ଼ି ହେଲେନ। ବେଲେ ବେଲା ନିକି ଆଉ କିଛି ନା କରି ଟାଇମ୍ ହେଇଥିଲାନ 7:30, ତ ଆମେ ଇହାଦେ ବାହାରମୁ ଯାତ୍ରା ଦେଖି। ତ ଚାଲୁନ୍ ଯିମା ଯାତ୍ରା ଦେଖି। ଦେଖୁନ୍, ମୁଇଁ ହେଇଗଲିନ ରେଡ଼ି। ତ ଏଇଟା ଧନୁ ଯାତ୍ରା ଦେଖି ଯିବାର୍ ଲାଗି ରେଡ଼ି ହେଇଛେ। ତ ବାବୁମାନଙ୍କୁ କହିଲି ରେଡ଼ି ହେବାର୍ ଲାଗି, ସେମାନେ ରେଡ଼ି ହେଇସାରିଲେନ ଆଉ ବାହାରେ ଅଛନ୍। ଗାଡ଼ି ବୋଲେରୋ କରାହେଇଛେ, ତ ସବୁ ନାନୀମାନେ ଆମେ ମିଶିକରି ଯିମୁ ଧନୁ ଯାତ୍ରା ଦେଖି। ତ ଦେଖୁନ୍, ଶାଢ଼ୀ ପିନ୍ଧି ପକାସି ମାନେ, ଏଇଟା ପାତଲାଟା ଭଲ୍ ଲାଗ୍ସି, ଚାଲି ଚୁଲା ବି ହେସି, ଆଉ ଯାତ୍ରା ନୁ ତ ଚାଲବାର୍କେ ଏକା ପଡ଼୍ସି। ତ ଚାଲୁନ୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଫ୍ରେଣ୍ଡ, ଆଉ ଆପଣମାନେ ବି ଚାଲୁନ୍। ଧନୁ ଯାତ୍ରା ତ ବରଗଡ଼ର ଦେଖିଛେଁ ଇନୁ, ତାର୍ ମାନେ ମରିବାହାର ଧନୁ ଯାତ୍ରା ଦେଖେଇନେମି, ଆପଣମାନେ ମୋର୍ ବ୍ଲଗ୍ରେ ଏକା ଦେଖି ପକାବେ। Oh my God. କେନ୍ ଆଡୁ ଯେ ଆମେ ନାଇଁ ଜାନି ବୁଆ, କେନ୍ ଆଡୁ ଗଲେ ହେବା ସେନକେ ଦେଖ। ଆମେ ତ କେବେ ଦେଖି ନା, ସେ ପହଲା ଦେଖି ଯାଇଛୁ। ହେଁ? ପାକ୍ ପଡ଼ବା। ଧର ଟିକେ କରବ। ଭିଡିଓ କେନ୍ ଦିଶବା କର। ସେମାନେ ପଛଆଡ଼େ ଅଧା ରହିବେ, ଆଗରେ କେନ୍ ନାଇଁ, ପଛଆଡ଼େ ଅଧା ରହିକି ଆଗରେ ବି ରହିଲେ ବି ହେବା। ଏ, ତୁଇ ଦେଖିଛୁ କେଁ ଆର? ହଁ। ଇନ ରହିଲେ ବି ତ ଯାଇ ପାରବୁ ଘରକେ। ହଁ, ଆରାମ ସେ। ଓଇ ସବୁ ଦେଖିଛେ। ଝୁନା ହଜରେ ମେଲା ଲାଗୁଛି। କିଏ, କିଏ? ଇ ଆମରଟା। ଗାଡ଼ି ଭିତରେ ହେଲା। ତ ଆମେ ଦେଖୁନ୍ ଏଣ୍ଟ୍ରି କଲୁନ ଯାତ୍ରା ଭିତରକେ, ଯେନ୍ଟା କି ଇନ ଅଛେ ମୋରି ବାହାରେ। ଆମେ ଦେଖିଥିଲୁ ଧନୁଯାତ୍ରା, ଏଇଟା ତ ଭିତରକେ ଆସିଲୁନ। ପହଲା ଥିଲା ସବୁ ଏନ୍ତା ଠେଲା ମାନେ ଲାଗିଥିଲା, ବେଶୀ ବଡ୍ ଜାଗାରେ ନାହିଁ, ଛୋଟ୍ ଜାଗାରେ ପହଲା ପହଲା ଏଇଟା କରୁଛନ୍, କିନ୍ତୁ ବେଶୀ ଭିଡ଼ ବି ନାଇଁ ଥାଇ। ତ ଆମେ ଯେତେବେଲେ ଗଲୁ ବେଲେ ଭିଡ଼ ନାଇଁ ଥାଇ, ଯେତେବେଲେ ଆଇଲୁ ବେଲେ ନାଇକେ ବହୁତ ଭିଡ଼ ଥିଲେ। ତ ଆମେ ଏଇଟା ଦେଖୁନ୍ ପହଞ୍ଚି ଗଲୁନ। ଆଉ ଇହାଦେ ଯେନ୍ ଭିତରକେ ନେଇକେ ରଙ୍ଗମଞ୍ଚ, ଯେନ୍ଟା କି ରଙ୍ଗମଞ୍ଚ କହୁଛେ, ସରି, ତ କାଣା କହେସନ୍ ଏଟାକେ? ରାଜ ଦରବାର ତାର୍ ମାନେ, ହଁ, ରାଜ ଦରବାର ଯେନ୍ଟା କି ଇନ ବନେଇଥିଲେ। ଏଇଟା ଛୋଟ୍ ହେଇକିରି ବନଉଛନ୍, ଯେନ୍ତା ବରଗଡ଼ ଫେମସ୍ ନାଇଁ ହେନୁ ହେତ୍କି ନାହିଁ, ବାକି ବହୁତ ବଢିଆ ଥିଲା। ଯେନୁ ଗାଁର ଯାତ୍ରା ନାଇଁ ହଉଥିବା, ଯାତ୍ରା ହେବାରଟା ବି ବହୁତ ବଡ କଥା। ତ ଏଇଟା ଦେଖୁନ୍, ସବୁ ମୀନା ବଜାର ମାନଙ୍କୁ ଇ ସାମାନ ଏକା ଥିସି। ଆଉ ଦେଖୁନ୍ ଟାଟୁ ବାଲା, ତ ଆମର ସୁରେଖା ନିକେ ଇନୁ ଏକା ଟାଟୁ କଟେଇ ହେଲା। ତ ପଛେ କହିଥିତି, ଲେକିନ୍ ଟାଟୁ କାଟି ହେଲାଟା ଏଇଟା ମାନେ ଆଉ କିଛି ଭିଡିଓ କରି ନା ପାରିଲି ନ, କାଁ ହେଲା ଯେ ମୋବାଇଲ କେନ୍ତା ମୁଇଁ ଦେଖସି, ଯେନ୍ କି ଗୋଟେ ଯିବ କି ନି ମୋବାଇଲ ଯାଁ ହେଲେ ଗୋଟେ ହେବା, ତ ଭିଡିଓ ବନେଇ ନାଇଁ ହଉଥାଇ। ତ କାଣା ହେଇଥିବା ମତେ ଯେ ଭିଡିଓ ବନେଇ, ଫେର୍ ଘରକେ ଆସିଲି, ଏବେ ସେଟିଂ କଲି। ଆଉ ଏଇଟା ଦେଖୁନ୍ ଡ୍ୟାନ୍ସ କରୁଥିଲେ, ଆଉ ଏଇଟା ଗୀତଟେ ବାଜୁଥିଲା, ବହୁତ ବଢିଆ ସଙ୍ଗଟେ, ଆପଣମାନଙ୍କୁ ଶୁନେଇଥିଲି, ଲେକିନ୍ କପିରାଇଟ୍ ଆସିଗଲା। ତ ହେଥିଲାଗି ମୁଇଁ କପିରାଇଟ୍କେ ଆସିବା ବୋଲିକିରି ତାର୍ ମାନେ ସଙ୍ଗଟାକେ ମ୍ୟୁଟ୍ କରି ନେଇଛେ ଆଉ ଭଏସ୍ ଓଭର୍ ଦଉଛେ। ନାଇଁ, ବହୁତ ବଢିଆ ବଢିଆ ଗୀତ ମାନେ ଏନ ବାଜୁଥିଲା, ବହୁତ ବଢିଆ ବଢିଆ ଡାନ୍ସ ବି କରୁଥିଲେ। କେନ୍ ଡାନ୍ସର ମାନଙ୍କୁ ଡକେଇଥିଲେ ନିକେ, ବହୁତ ବଢିଆ ବଢିଆ ଡାନ୍ସ କରୁଥିଲେ ଆଉ ମସ୍ତ ଲାଗୁଥିଲା ବି। ଆଉ ଏଥିରେ କି ରାଜା ନା ଆସିଥାଇ, କଂସ ମହାରାଜ ଯେନ୍ଟା କି ନା ଆସିଥାଇନ। ଆମେ ତାରୁ କି ନି ଛୁଆମାନେ ନା ମାରଲେ ଧୁଲି ବସ୍ ପାରଲେ, ଯେନ୍ଟା କି ବ୍ରେକ୍ ଡ୍ୟାନ୍ସ ଆଡ଼କେ ଆମକୁ ଯିବାର୍କେ ପଡ଼ଲା। ତ ହେଥିଲାଗି ମୁଇଁ ଇନୁ ଆଉ ତାର୍ ମାନେ ଯେତେବେଲେ କଂସ ମହାରାଜ ଆଇଲେ ଆଉ ଦେଖେଇ ନା ପାରିଲି ନ। ଆଉ ଇନୁ କିନି କଂସ ମହାରାଜ ସେ ଥୁଆଏସନ୍, ସେ କାଁ ଗାଡ଼ି ଗୁଟେ ବୋଲସନ୍ ନିକେ, ହେ ଗାଡ଼ି ଥୁଆଏସନ୍। ଆଉ ଇନୁ ତ ହାତୀ ହୁତା ଏଇଟା ନାଇନ। ତ ଏଇଟା ଦେଖୁନ୍, ଲୋକମାନେ ସମସ୍ତେ ବସବାର୍ ଲାଗି ମସ୍ତ ଜାଗା କରିଥିଲେ, ବହୁତ ବଢିଆ ଲାଗୁଥିଲା ବି ଯେନ୍ ଜାଗାରେ କରିଥିଲେ। ଆଉ ସବୁ ସାମାନ ହେନ୍ତା ଟିକେ ଟିକେ ଆସିଥିଲା। ତ ଇନୁ ସେଲଫି ପଏଣ୍ଟଟେ ଥିଲା, ତ ଆମେ ସମସ୍ତେ ଫଟୋ ହେବାର୍ ଲାଗି ସିଆଡ଼କେ ଯାଉଥିଲୁ। ଆଉ ଇନୁ ଫେର୍ ବଢିଆ ଗୀତଟେ ନାଚିଲେ ବେଲେ ନାଇଁ ଭିଡିଓ ଟିକେ କରି ପକାସି ବେଲେ, ଲେକିନ୍ ଯେନ୍ ଗୀତରେ ନାଚୁଥିଲେ ସେଟା ଦେଖିଥିଲେ ବହୁତ ବଢିଆ ଲାଗିଥିଲା। କାଁ କର୍ମା କହନ୍, କପିରାଇଟ୍ ଆସି ବେଲେ ହେଥିଲାଗି କିଛି ଗୀତ ମାନେ ଆପଣମାନଙ୍କୁ ଶୁନେଇ ନାଇଁ ପାରିଲି। ଏଇଟା ଦେଖୁନ୍, ଆମେ ଭିତର ଆଡ଼କେ ପଲେଇ ଆସିଲୁନ। ଇନୁ ଲେହେଟି ମାନେ ବି ଆଇଥିଲା, ଯେନ୍ଟା କି ବଡ଼ ଲେହେଟି ବି ଗୁଟେ ଆଇଥିଲା। ଆଉ ସବୁ ହେନ୍ତା ଥିଲା ବ୍ରେକ୍ ଡ୍ୟାନ୍ସ। ଆଉ ଏଇଟା ମୀନା ବଜାରରେ ତ ଜାନିଛନ୍, ସବୁ ଏନ୍ତା ସାମାନ ଏକା ଲାଗିଥିସି। ଆଉ ଦେଖୁନ୍, ଆମେ ଯେ ଯେ ଯାଇଥିଲୁ ସମସ୍ତେ, ସବୁ ନାନୀ ମାନେ ଆଉ ସମସ୍ତେ ଏଟା ପଛାଡ଼େ ପଛାଡ଼େ ଆଉଛନ୍, ମୁଇଁ ଆଗରେ ଆଗରେ ଆଉଥିଲି। କାଁ ଛୁଆମାନଙ୍କୁ ସମକୁ ନେଇଥିଲୁ, ଆମ ସାଙ୍ଗେ ପିଲାମାନେ କେହି ନାଇଁ ଯାଇଛେ କିନି। ହେଥିରେ ଆଗରେ ଦୁଇ ତିନିଟା ଲେଡ଼ିସ୍ ଥିଲୁ, ଆଉ ପଛାଡ଼େ ବି ହେନ୍ତା ଦୁଇଟା ଥିଲୁ, ଆଉ ମଝି ଛୁଆମାନଙ୍କୁ ହେନ୍ତା ଚଲେଇ ଚଲେଇ କରି ଆନୁଥିଲୁ। ଆଉ ହଜବାର ହେନ୍ତା କିଛି ପ୍ରୋବ୍ଲେମ୍ ବି ନାଇଁ ଥାଇ ଯେ, ବାକି ହଜି ଯିବେ ବୋଲିକି ବି ଡର ଲାଗ୍ସିନି। ଛୋଟ ଛୁଆମାନେ କେନ୍ ଯଦି ପଲେଇ ପଲେଇ ଯିବେ ବେଲେ ମରିଯିବାଟା ରାତି ବିକାଲିର କଥା। ତ ଆମେ ଏଇ ଜାଗାକେ ଫାର୍ଷ୍ଟ ଟାଇମ୍ ଆଇଛୁ ଯାତ୍ରା ଦେଖି, କେଭେ ନାଇଁ ଆଇଥେଇ। ତ ଇନ ଗାଡ଼ି ବସବାର୍ ଲାଗି ଛୁଆମାନେ ଅଟକିଲେ ଅଧା, ଆଉ ଅଧା ନେଇକି ଆମେ ସିଆଡ଼େ ପଲାଲୁ। ଇନୁ ସେ ନିନି, ସାନ୍ ନିନି ଥିଲା କି ନି ବେଲେ ହେତେକେ ବସାଲେ ଏଇଥୁ, ଆଉ ଆମେ ତାରୁ ଆଗକେ ପଲାଲୁ। ଛୁଆମାନେ ବ୍ରେକ୍ ଡ୍ୟାନ୍ସ ବସମୁ ବେଲେ, ସବୁ ଗୁଟେ ଜାଗାନୁ ସମସ୍ତେ ଥିଲେ ବି କାମ୍ ତାର୍ ମାନେ ନାଇଁ ଉସରେ। ତ ହେନ୍ତା ଜଣେ ଜଣେ ଅଟକିବା ବେଲେ ବହୁତ ବେଳ ହେଇଯିବା, ହେଥିଲାଗି ଆମେ ଆଗକେ ପଲେଇଥିଲୁ, ଯେନ୍ଟା କି ଦିଶୁଛେ ସିଧା ଦେଖୁନ୍ ବ୍ରେକ୍ ଡ୍ୟାନ୍ସ। ତ ଆର ମାନେ ତ ଜାନିଛନ୍ ବ୍ରେକ୍ ଡ୍ୟାନ୍ସ ବସବେ ସେମାନେ ଏକା, ଯେନ୍ ଯାତ୍ରାକେ ଦେଖିଲେ ଛୁଆମାନଙ୍କର ଖୁସି ନା ଲେହେଟି ବସବାର୍ ଲାଗି। ତ ଆମେ ବି ଭଲ୍ ଲାଗ୍ସି ଲେହେଟି ବସବାର୍ ଲାଗି। ନାନୀ ମାନଙ୍କୁ କହିଲି ବସବାର୍ ଲାଗି, ସବେ ନାଇଁ ବେଲେ ମୁଇଁ ବି ଏକଲା ନାଇଁ ବସେନ ବୋଲିକି ମୁଇଁ ନାଇଁ ବସନି। ଆର ମାନେ କହିଲେ ଚାଲ ମମି ବସମା ବେଲେ ଯେ ମୁଇଁ ନାଇଁ ରେ ନାଇଁ ବସେନ, ତମେ ଯାଅ ବସି ପଡ଼ବ ବେଲେ ହଁ ବେଲେ। ଆଉ ଇନୁ ଆମେ ଟିକେଟ୍ ପଚରେଇଥିନୁ, ତ ଟିକେଟ୍ ଇନୁ କହିଥିଲେ 50 ଟଙ୍କା ଲେଖା ନେମୁ ବେଲେ। ତ ଏଇଟା ଦେଖୁନ୍, ଏଇ ବ୍ରେକ୍ ଡ୍ୟାନ୍ସଟା ଏକା ଆର ବର୍ଣ୍ଣ ବସବେ, ଇହାଦେ ଟିକେଟ୍ କାଟି ଯିମା। ତ ଟିକେଟ୍ କାଟି ନେମା, ତିନ୍, ଛଅ, ସାତ, ଆଠଟା କାଟିଲୁ। ତ ସବୁ ଛୁଆମାନେ ବସଲେ, ଆଉ ବର୍ଷା, ପ୍ରାଚୀ, ଆଉ କିଏ ଥିଲା, ପିୟସ ଥିଲେ, ଆଉ ଲିପି, ଆର ବର୍ଣ୍ଣ ହେନ୍ତା ବସଲେ। ଆଉ ଶିବାନୀ ବସମି ବୋଲୁଥିଲେ, ନାଇଁ ବସଲେ। ଦେଖୁନ୍, ବଲ୍ ଲେହେଟି ଗୁଟେ ଆସିଥିଲା। ତ ବଲ୍ ଲେହେଟିରେ ଆର ବର୍ଣ୍ଣ ବସବାର୍ ଲାଗି ବହୁତ ଜିଦ୍ କଲେ ମତେ, ବେଲେ ମୁଇଁ ନାଇଁ ବସେ ବୋଇଲି, କି ହେଲା ଛୁଆମାନେ ଛୋଟ୍ ଅଛନ୍, ବଲ୍ ଲେହେଟି କେନ୍ତା ବସାବ ବୋଲେ ଉପରକେ ଯିବେ, ତଲକେ ଯେତେବେଳେ ସର୍ ଶୁଖିଗଲା ବାଗିର୍ ଲାଗ୍ସି। ତ ଦେଖୁନ୍, ଆମେ ଟିକେଟ୍ କାଟି ପକଉଛୁଁ ଇହାଦେ। ତ ଟିକେଟ୍ କାଟି ସାରିଲା ପରେ ଟିକେଟ୍ ଧରିକିରି ଭିତରକେ ଏଣ୍ଟ୍ରି କରବେ। ତ ଭିତରକେ ଗଲେ ନ ବସି। ତ ଇହାଦେ କିହେ ନା ଆଇଥି ବେଲେ କିନି ନାଇଁ ଚାଲୁ କରିଥେନ। ତ ଟିକେ ଲୋକ୍ ନାଇଁ ହେଲେ ସେମାନେ ହେଲେ ଷ୍ଟାର୍ଟ କରବେ କି ନାଇଁ କରନ୍। ତ ଆର ବର୍ଣ୍ଣ ଆଉ ଆମର୍ ଯେତେଟା ଛଅଟା ଟିକେଟ୍ ନିଏ, ସେତେଟା ଛୁଆ ବସିଥିଲେ। ଦେଖୁନ୍ ଏଟା, ଆଉ ଯେତେଟା ଜହର୍ ଲୋକ୍ ଆସବେ, ତେହେର୍ କିରି ବସବେ। ତ ଜହର୍ ଲୋକ୍ ଆଇଲା ବେଲେ ବସିଛନ୍, ସେ ଭିଡ଼ିଓ ବି କରିଛେଁ, ଲେକିନ୍ ଇ ଭିଡ଼ିଓଟା ବେଶୀ ଲମ୍ବା ହେଇଯିବା, ତ ଭିଡ଼ିଓଟାକେ ଫ୍ରେଣ୍ଡ ଇନୁ ଏଣ୍ଡ କରବାକେ ପଡ଼ବା। ତ ନେକ୍ସଟ ଭିଡ଼ିଓରେ ଦେଖାମି, ତାର୍ ମାନେ ବେଗଦେଶରେ କେନ୍ତା ଏନ୍ଜୟ କଲେ ଛୁଆମାନେ, ଆଉ ବି ଟିକେ ବୁଲାବୁଲି କରିଛୁଁ, ସବୁ କିଛି ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରମି, ଦେଖବେ। ତ ଏହା ଦେଖୁନ୍, ଟିକେ ଚାଲୁ କରମୁ ବୋଲି କହିଲେ ବେଲେ ଫେର୍ କେତେଟା ଲୋକ୍ ଆସିଲେ ଟିକେ ଅଟକି ପଡ଼ଲେ, ଆଉ ତେହେରୁ ଛୁଆମାନେ ବସବେ। ତ ଇନୁ ଏକା ଫ୍ରେଣ୍ଡ ବ୍ଲଗ୍‌ଟାକେ ଏଣ୍ଡ କର୍ମା, ଦେଖାମା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍‌ରେ। ଟାଟା, bye bye.